ଏବେ ପୁରା ବାଜିଗଲାନ ସକାଲର କେତେ କହିଲେ 10:30 ହେଇଗଲାନ। ଆଜି ଦିନ ହଉଛେ ବୁଧବାର, ଆଉ କିନି କାଲକେ ତ ଗୁରୁବାର, ବହୁତ କାମ। କାମ ବୋଇଲେ ସଫା ସୁତର ଟିକେ ଲାଗ୍ସି ମୁଇଁ ନାଇଁ ଗାଧବାର୍ ତାଲେ ଆକ୍ଚୁଆଲ। ସାର୍କୁ ବଟେଇଥିନି ଆର୍ ଆଜି ଭାବନେ କି ନାଇଁ, ଚାଲ ଆଜି ପୁରା ସବୁ ରାନ୍ଧି ରୁନ୍ଧା ଦେସି। ଅଲରେଡ଼ି ମୁଇଁ ରାନ୍ଧି ସାରିଲିନ କହୁନ୍ ତ, ମାନେ ମୁନଗା ଟିକେ ଭାଜବାର ଅଛି ବୋଇଲେ ସେଟା ଟିକେ ସିଝେଇ ଦେଇଛେ। ମସଲା ଦେଇକରି ମାନେ ଶୁଖା କରି ଭାଜମି ବୋଇଲେ ସେଟା ସିଝେଇ ଦେଇଛେ। ଆଉ ଥଣ୍ଡା ବହୁତ ହଉଛି ବୋଇଲେ କିନି, ଥଣ୍ଡାଟା ଆକ୍ଚୁଆଲି ବହୁତ ହଉଛି ବୋଇଲେ ରାତି ଟିକେ ବେଶୀ ଥଣ୍ଡା, ମାନେ ପାଏନ୍ ପୁନା ହେବ ବୋଇଲେ ବେଶୀ ଟିକେ ଥଣ୍ଡା ହେଇଯିବା ଭାବନି କହୁନ୍ ତ। ଆଉ ଘର୍ ମାନେ ଯେତେ ପାରମି ଇହାଦେ ଯାଉଛେଁ ଧୁଇଦେମି, ଆଉ ଖୁରିଗିନା ବି ସବୁ ଧୁଇ ଦେସି। ସକାଲୁ କେତେ, ସରି, ସକାଲୁ ବୋଲସି ନା, ରାତିରୁ କେତେ କରବ? ଥଣ୍ଡାର ଲାଗି କହୁଛେଁ ତ, ନାଇଁ ତ ମୁଇଁ ରାତି ବି କରିଦେବାର୍ ଲୋକ୍, ମତେ ହେନ୍ତା କିଛି ନାଇଁ ଲାଗେ। ବାକି ପାତ୍ ଥଣ୍ଡା ଲାଗି ଯାଏସି ବୋଇଲେ ସେଥିର ଲାଗି ଟିକେ କେୟାର ରହିଯିବନ ବୋଲସି। ଆଉ ରାନ୍ଧି ରୁନ୍ଧା କରି ଅଧା ଯେତିକି ସାମାନ ସବୁ ଅଛି, ଆର୍ ଆଜି ଭାବଲି କି ଚାଲ ପରେ ଗାଧମି, ସବୁ ସଫା ସୁତର କରିକିନା। ଆଉ ଇନୁ ଜଗେଇଥିଲେ ମିଲସି ନା, ବାକି ଆମେ ଅନେଇ କରିଛୁଁ ଇଟା। କହିଥିଲୁ ଜଣେ ଷ୍ଟୁଡେଣ୍ଟ ବୋଇଲେ ସେ ସବୁ ବୁଧବାରେ ଖାଇ ଦେସନ୍ ଗୁରୁବାର। ସକାଲୁ ପୁରା ପାହାନ୍ତିଆନୁ ଜଲ୍ଦି ପୂଜା କରବ ବୋଇଲେ କେନ ତମେ ପାଏବ? ଆଉ ମାନେ ସେଦିନ ଆସଲା ବେଲେ ଲେଟ୍ ନି ହେଇଯାଏ କେ ଗୁରୁବାର ଦିନ ବୋଇଲେ ଏଟା ଆନି ଦେଲେନ। ଆଉ ଆସଲେ ବସଲେ ଟିକେ ଆଉ ସାର୍କର ସାଙ୍ଗେ ଫେର୍ ଦୁଇ ଜଣ ପଲାଲେ। ତ ଏଇଟା ଫାଷ୍ଟ ତ ଭଲସେ ରଖମି ଯାଏସି କାଲିର ଲାଗି ଯେହେତୁ। ଆଉ ଖୁରିଗିନା ପୁରା ପେକ୍ କରିଦେଇଛେ, ଦେଖା ଯାଉଥିବା କି ନିଜେ କହି ନାଇଁ ପାରେ। ଆଉ ସଫା ସୁତର ତ ପୁରା କରି ହିଁ ଦେମି, ଇହାଦେ ଯାଉଛେଁ ଯେତେ ପାରମି ସେତେ। ହ୍ୟାଲୋ, ହାଏ, ନମସ୍କାର, welcome back to my channel, ଜୟ ମା ସମଲେଇ। ଆଉ ଆପଣମାନେ କେନ୍ତା ଅଛନ୍? I Hope କି ମା ସମଲେଇ କତିରେ ଆପଣମାନେ ଭଲରେ ଥିବେ। ମୁଇଁ ବି ଭଲରେ ଅଛେଁ। ତ ଚାଲୁନ୍ ଫିର୍ ଆଜି ଗୋଟେ ନୂଆ ଫ୍ରେଶ୍ ବ୍ଲଗ୍କେ ଷ୍ଟାର୍ଟ କର୍ମା। ଭିଡ଼ିଓ ଯଦି ଆପଣମାନଙ୍କୁ ଭଲ ଲାଗବା, ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍ କରିଦେବେ। ଆଉ ଯଦି ଫାର୍ଷ୍ଟ ଟାଇମ୍ ଭିଡ଼ିଓ ଦେଖୁଛନ୍ କିମ୍ବା ଫାର୍ଷ୍ଟ ଟାଇମ୍ ଚ୍ୟାନେଲ୍କେ ଆଇଛନ୍, ସବସ୍କ୍ରାଇବ୍ ନୁହେଁ କରନ୍, ତାହେଲେ ପ୍ଲିଜ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ। ଆର୍ ଆପଣମାନଙ୍କର ଫ୍ୟାମିଲି ଫ୍ରେଣ୍ଡ ସାଙ୍ଗେ ସେୟାର ବି ଟିକେ କରିଦେବେ। ଭଲ ଲାଗିଲେ ଭିଡ଼ିଓରେ କମେଣ୍ଟ ବି କରିଦେବେ ଆଉ ଲାଇକ୍ ବି କରିଦେବେ। ତ ଚାଲୁନ୍ ଫିର୍ ଭିଡ଼ିଓଟାକେ ଷ୍ଟାର୍ଟ କର୍ମା। ଅଲରେଡ଼ି ଭିଡ଼ିଓ ଷ୍ଟାର୍ଟ ହେଇଗଲାନ। ଆଉ ଏଟା ଯେହେତୁ ବୁଧବାର ଥିଲା ନା, ସଫା ସୁତର ତ କରବାର୍ ପଡ଼ବା, ଜାନିଛନ୍ ଆପଣମାନେ। ଆଉ ମାନେ ମସଲା ଷ୍ଟାଣ୍ଡଟା ମୁଇଁ ଯେନୁ ରଖ୍ସି ନା, ହେନୁ ଟିକେ ପାଣି ଜମା ହେଇଯାଏସି ବେଲେ ଲାଗ୍ସି। ଯଦି ନା ମାନେ ଗ୍ୟାସ୍ ଚୁଲ୍ହା ଯେନୁ ଅଛେ, ହେନୁ ଯଦି ମାନେ ଧୁଆ ଧୁଇ କରବ ବେଲେ ନା, ପାଣିଟା ପୁରା ଇଆଡ଼େ ଇ ସାଇଡ଼୍ ଆଡ଼େ ପଲେଇ ଆଏସି। ତ ସେଥିର ଲାଗି ସେଟା ଟିକେ ସାଇଡ଼୍ କରିକିନା ସେ ତାର୍ ତଲ୍ ଧୁଇବାର୍କେ ପଡ଼ଲା ମତେ। ଆଉ ଯେହେତୁ ପୂଜାଟି କରବ, ସେନ୍ତି ବି ତ ସଫା ସୁତର ସବୁ କରବ, ତ କାଏଁ ଯେ କ୍ଲିନ୍ କରି ନାଇଁ ଦେଲ ବୋଲି ଭାବଲି ମୁଇଁ। ଆଉ ସବୁ ସଫା ସୁତର କରିକିନା ଏଟା ଅଧେ ଖୁରିକିନା ତ ମାଜିଛେଁ, ଫେନ୍ ଅଧେ ଅଛେ ତାହେଲେ ଏଇଟା ମାଜିବାର୍କେ। ଆଉ ଇ ପ୍ଲେଟ୍ଟା ନା ମୁଇଁ ମାନେ ଆମର୍ ସେ ଖୁରିକିନା ଷ୍ଟାଣ୍ଡ ଉପରେ ପୁରା ରଖିଦେଇଥିଲି ବେଲେ ପୁରା ଏଇଟା କେନ୍ତା ହେଇଯାଇଛେ ଯେ କିଆନି, ପ୍ଲେଟ୍ଟା ୟୁଜ୍ ନାଇଁ ହୁଏ କହୁନ୍ ତ। ବାକି ଏଡ଼େ ପ୍ଲେଟ୍ ବେଶୀ ମୁଇଁ ୟୁଜ୍ ନାଇଁ କରେ, ମାନେ ଟିକେ ମିଡ଼ିୟମ୍ ସାଇଜ୍ର ୟୁଜ୍ କରସି ବେସିକାଲି। ବେଲେ ଏଇଟା କିନି ହେନ୍ତା ହେଇଯାଇଥିଲା ବେଲେ କାଣା ବେଲେ ଚିଠିଆ ବାଗିର୍ ହେଇଯାଇଥିଲା କହୁନ୍ ତ, ବୋଧେ କିଚେନ୍ରେ ରଖ୍ଲେ ସାମାନ କେନ୍ତା ହେବା ହେନ୍ତା ହେଇଯାଇଥିଲା। ତ ସେଟାକେ ଟିକେ ବୁତରିବାର୍କେ ଦେଇଦେଲି। ଆର୍ ଏଇଟା ଯେତେ ବାସନ କୁସନ ସବୁ ଯେନ୍ ବାହାର କରିକି ରଖା ହେଇଥିସି, ବାହାରେ ଯେତେ ଥିବା ତ ଏମିତି ବି ମାଜବ ନା। ତ ଏଇଟା ସବୁ ବାହାର କରିକି ମାଜୁଛେଁ। ଆଉ ଏଇଟା ତ ଅଛେ ତାଲି ଅଧା, ଫେନ୍ ସେ ଗଞ୍ଜ ଗୁଞ୍ଜା ତଲେ ଅଛେ ତାଲି କଡ଼େଇ କୁଡ଼ା, ସେଟା ବି ମତେ ମାନେ ମାଜବାର୍ ପଡ଼ବା। ୟୁଜ୍ ତ ନାଇଁ ହୁଏ ଯେ, ବାକି ଟିକେ ଧୁଆ ଧୁଇ କରିଦେଲେ ସଫା ଲାଗ୍ସି କହୁନ୍ ତ। ୟୁଜ୍ ନାଇଁ ହେଲେ ବି ଯେତେ ସାମାନ ବି ବାହାରେ ଥିବା ନା, ଟିକେ ଧୋଇଲେ ଭଲ୍ ଲାଗ୍ସି ନା, ସଫା ଲାଗ୍ସି। ଯେହେତୁ ସବୁ ସଫା କରବ ବେଲେ ଆର୍ ଏତେ ଗୁଡ଼ାଏ ସାମାନ କିଏ ଥୋଡ଼ି ନା ୟୁଜ୍ କରୁଛେ କେଁ। ତ ଏଇଟା ମାଜିଦେମି, ଆର୍ ତଲଟା ଗୁଟେ ଅଛି, ସେଟା ବି ମାଜି ମୁଜା କରି ଥୁଇଦେମି ନ। ଫାଇନାଲି ମଜା ଘସାଟା ସରିଗଲା ରେ ବା, ଟାଇମ୍ 11 ହେଇଗଲାନ। ଆର୍ ମୁଇଁ ଫିଲହାଲ ତ ଯାଏସି ଘର୍ ଟିକେ ବି ଧୁଇ ଦେସି ପାରେ କାମ ସବୁ ନିପଟି ଯିବା ବା। କେତେ ଇଏ କରୁଥିବ। ଆଉ ଏକ୍ଚୁଆଲି ନା ମୁଇଁ ଘରଟା ରାତିରେ ଏକା ଧୁଇସି ଆଉ ସକାଲୁ ଏକା ଝୁଟି ଦେସି। ବାକି ଯେନ୍ ହିସାବେ ଥଣ୍ଡା ଲାଗୁଛେ ଯେ ଭାବଲି କି ଚାଲ, ସାର୍ ତ ଏମିତି ବି ଲେଟ୍ରେ ଆସବେ ଆଉ କେହି ବି ନାଇନ ବୋଇଲେ ଚାଲ ଧୁଇ ଦେସି ନ ବୋଇଲି। ଆଉ ସିଢ଼ି ସୁଢ଼ା ମତେ ଧୁଇବାର୍କେ ଆଜି ନାଇଁ ପଡ଼େ, କାଏଁ ଯେ କି ଆମର୍ ଘରର୍ ଓନର୍ ଯେ ଅଛନ୍ ସେ ଧୁଇ ସାରିଲେନ ଆଜି ସିଢ଼ି। ମାନେ ସେ ଆସିଥିଲେ କହୁନ୍ ତ, ମୁଇଁ ଝାଡ଼ୁ ମାରୁଥିଲି ଯେତେବେଲେ ସକାଲୁ, ବୋଇଲେ ମୁଇଁ ଏଇଟା ଧୁଇ ଦେସି କହିଲା, ସେ ଧୁଇ କରି ପଲେଇଛନ୍। ବୋଇଲେ ଖାଲି ଏଇଟା ଟିକେ ଜଷ୍ଟ ମାନେ ଧୁଇବାର୍କେ ପଡ଼ବା, ଯେହେତୁ ଝୁଟି ଦେମି ବୋଇଲେ ସେ ଜାଗାରେ। ସେ ସାଇଡ଼୍ରେ ବି ସେ ଧୁଇଥିଲେ, ବାକି ଆଉ ନିଜର୍ ବାଟ୍କେ ଆର୍ ଥୋଡ଼ି ନା ଧୁଇ ଆସବେ କେଁ ସେମାନେ, ବୋଇଲେ ସେଟା ମୁଇଁ ଟିକେ ଧୁଇଦେଲି। ତାପରେ ଘର୍ ବି ଟିକେ ପେନ୍ ଝିଟି କରି, ପୁରା ତ ହୁଲି ତେଲ୍ ପେନ୍ ନାଇଁ ଦିଏଁ, ପେନ୍ ଟିକେ ଟିକେ ଝିଟି ଦେଲେ ବି ହେବା। କେଁ ମଇଲା ଅଛେ, କେନ୍ ଛୁଆ ପିଲା ଥିଲେ ଭେଲ୍ ମଇଲା କରତେ। ଅଣ୍ଟା ଏନ୍ତା ହିସାବେ ମତେ ପେନ୍ ହଉଥିଲା ଯେ ନାଇଁ କୁହ, ୟାର୍ ପୁରା ଛିଡ଼ା ହେଇ ହେଇକିନି ମାନେ ଝାଡ଼ୁ କରବାର୍କେ ପଡୁଥିଲା। ଘେ ଘେ ଛିଡ଼ା ହୁଏ ଆର୍ ଫେନ୍ ଝାଡ଼ୁ ମାରେ। ମା'କେ କବାଟ୍ ନି ପିଟାବାର୍ ମୋର୍ ଏଇଟା ମୁଇଁ ଥିଲି ବାଗି ଲାଗ୍ଲା ମତେ। ତ ରୁମ୍ ତ କ୍ଲିନ୍ ହେଇଗଲା ଫାଇନାଲି। ଆଉ କିଚେନ୍ନୁ ବି ଧୁଇ ଦେଇଛେଁ, ବାକି ରନ୍ଧା ବଢ଼ା ତ ଅଛେ ତାହେଲେ ଫିର୍ ବି ରାତି ଟିକେ ଆଉ ଟିକେ ଯେନ୍ ଜାଗା ଖୁଆ ପିଆ ହେବା, ରନ୍ଧା ହେବା, ସେଟା ଧୁଇ ଦେମି ଭାବଲି। ତାପରେ ଗାଧି ପଲାନି, ଆଉ ଗାଧି କରି ଏଇଟା ଆସ୍ଲି ବେଲେ ପୁରା ଲେଟ୍ ହେଇଯାଇଥିଲାନ। କେତେ ବାଜି ଯାଇଥିଲାନ ବେଲେ 12 ବାଜି ଯାଇଥିଲାନ କହୁନ୍ ତ। ଆରୁ କପଡ଼ା କୁପଡ଼ି ଯାଏସି ଟିକେ ଶୁଖେଇ, ମାନେ ଶୁଖି ହେଲେ ପାରବା ଟିକେ, କେଁ ଯେ କି ଶୀତ୍ ମାସେ ଜଲ୍ଦି ବି କପଡ଼ା ଟିକେ ଶୁଖ୍ସି ଯେ, ବାକି କାଣା କରବି, ସାଇଡ୍ ଆଡ଼େ ଗଛ୍ ମାନେ ଅଛେ ବେଲେ ନା, ମାନେ ଛାଏଁ ପଲେଇ ଆଏସି ଜଲ୍ଦି ଟିକେ। ବେଲେ କପଡ଼ା ପହଲା ଶୁଖେଇ ଆମେ ଯାଏସି ବଏଲେ। ଆଉ ରନ୍ଧାବଢ଼ା ତ ମୋର୍ ସବୁ ବସି ଯାଇଛେ, ଆର୍ କିଛି କାମ୍ ହିଁ ନାଇଁନ, ମାନେ ଖାଲି ରେଷ୍ଟ ଟିକେ ନେବାର୍ ଅଛେ ହେତ୍କିନ। ଇଟା ଖାଇଲେ କେତେବେଲେ ଭାତ୍ ଖାଇମା ରେ? ଇଟା କାଣା? କେନ୍ତା? ଭାତ୍ ଖାଇମା ଫେର୍ ଟିକେ। ରୁଟି କମ୍ ବନାନ୍ତା। ମୁଇଁ ତ ଭୋକାଟା, ହେଟା ବି ଏମିତି ନା। କାଣା ଏଠି ବୋଲସନ୍? ଢୋକଲା। ଭୋକଲା। ଢୋକଲା। କେନ୍ତାଟା ଭୋକଲା? ଭୋକଲା ନୁହେଁ, ଢୋ। ଫଟୋ ଉଠେଇ ଦେଇ ତ କେନି, ଫଟୋ ଉଠେଇ ମତେ ପଠାବ ସେନେ ଉଠେଇ ଯାଅ ବୋଲେ। ଇଟା ରେଡି ନାଇଁ ହେବାର୍ ଗାଡ଼ି, ଗାର୍ନିସିଂ କରବାର୍ ଗାଡ଼ି। ବୋଲେ ରଖୁଛେ ମୁଇଁ। ବାଏ। ଭୋକର ମାରା କେନ୍ତା ଲାଗଲା। କାଁ କରୁଥିଲ ହୋଟେଲରୁ ନାଇଁ ଖାଇ? ଆଉ ଯେହେତୁ ମାନେ 12 ବଜେନୁ 2 ବଜେ ତକ୍ ଆରାମସେ ରେଷ୍ଟ ମିଲିଗଲା ମତେ। ଆଉ ଭାବଲି କି ଚାଲ ଢୋକଲା ଟିକେ ଆଜି ଟ୍ରାଏ କରୁଁ ବୋଇଲେ, ଆଉ ଢୋକଲା ବି ଇଟା ବନେଇଥିଲି। ବୋଇଲେ ସାର୍ ଏଇଟା କାଣା ବନେଇଛ ବୋଲି ପଚରୁଥିଲେ, ବୋଇଲେ ତାହାକୁ କହୁଥିଲି କହୁନ୍ ତ, ବୋଇଲେ ଢୋକଲା କି ଢୋକଲା କାଣା ବୋଲି ସେ କନଫ୍ୟୁଜରେ ରହିଯାଉଥିଲେ। ଆଉ ଏଇ ରେସିପିଟା ଆପଣମାନଙ୍କ ସମୟ ସେୟାର ନାଇଁ କରେ, ଯଦି ଆପଣମାନେ ଚାହିଁବେ କି କମେଣ୍ଟ କରବେ ସେୟାର କରବାକେ ତ ସେୟାର କରିଦେବେ ମୁଇଁ କେନ୍ତି ବନାଲି ଯେ। ବାକି ବହୁତ ବଢ଼ିଆ ସଫ୍ଟ ହେଇଥିଲା କହୁନ୍ ତ। ଆଉ ମୁଇଁ ବେଶୀ ଟିକେ ପାଣି ରୁକିଛେଁ, କେଁ ଯେ କି ପୁରା ମିଠା ମିଠା ଟିକେ ଲାଗ୍ବା, କେଁ ଯେ କି ଆମେ ଖଟାଟା ଟିକେ ବେଶୀ ପସନ୍ଦ ନାଇଁ କରୁନ୍ ଖାଇବାର୍କେ। ବୋଇଲେ ଟିକେ ମିଠା ଦେଲେ ଭାଲେ ଖାଇ ହେବା, ଖଟା ହେଲେ ଖାଇ ନାଇଁ ହୁଏ। ତ ଢୋକଲା ବାକି ବଢ଼ିଆ ବନିଥିଲା, ତ ଆମେ ଚାଲନୁ ଫିର୍ ଢୋକଲା ଖାଇ। ଆଉ ଇଟା ପୁରା ବହୁତ ଲେଟ୍କେ ଖାଇଥିଲୁ କହୁନ୍ ତ, କେଁ ଯେ କି ସାର୍କୁ ମୁଇଁ ଟାକିଥିଲି, ଆର୍ ଏକଲା ଖାଇବାର୍କେ ଭଲ୍ ନାଇଁ ଲାଗେ ନା ମତେ। ବୋଇଲେ ଟାକିଥିଲି ତାହାକୁ, ବାକି ସେ ପୁରା 8 ବଜେ ଆସ୍ଲେ, ଆର୍ 8 ବଜେ ଆମେ ନାସ୍ତା ପୁରା କରିଛୁଁ। ସେତେବେଲେ ତକ୍ ମୁଇଁ ବାହାରର୍ ଝୁଟିଟା ବି ଦେଇ ସାରିଥିଲିନ। ସାର୍ ମତେ ପଚରୁଥିଲେ କି ସବୁ ଝୁଟି ପୁରା କାଟିଦେଲନ, ଘରଟା ବି କାଁ? ବୋଇଲି ଯେ ନାଇଁ, ବାହାରୁ ଷ୍ଟାର୍ଟ କରୁଛେଁ, ତମକୁ ତ ୱେଟ୍ କଲେ ନାଇଁ ଆସ୍ଲା ବୋଇଲେ ବାହାରୁ ହିଁ ଷ୍ଟାର୍ଟ କରିଦେସି କହେଲେ। ଆଉ ଏଇଟା ନା ବାହାରୁ ତ ଅଧା ଦେଇଥିଲି, ଆଉ ବାହାରଟା ସବୁ ସରିଗଲାନ ଆକ୍ଚୁଆଲି କହୁନ୍ ତ। ଆଉ ସିଆଡ଼େ ଟିକେ ଅଧା ଦେଇଥିଲି, ସେଟା ଶୁଖବା ବୋଲିକରି କହୁନ୍ ତ, କାଏଁ ଯେ କି ଡୋର୍ ଲକ୍ କଲା ବେଲେ ନା ପୁରା ରେତି ହେଇଗଲେ ଖରାପ ହେଇଯାଏସି। ଆଉ ଏଇଟା ବାକିଟା ଏଇଟା ଦେଇ ଦଉଛେ, ମାନେ କବାର୍ ଉସରା କଥା ଗଲେ ଚଲେ। ଆର୍ ପୂଜା ନଟା ଯେନ୍ଟା କି ସକାଲୁ ହିଁ ଦେମି, ଗୁରୁବାର ଦିନ ସକାଲୁ ଦେମି। ଆଉ କାଏଁ ଯେ କି ବହୁତ ଥଣ୍ଡା ହଉଛେ ଦେଖ ସକାଲୁ, ଆର୍ ମତେ ପୁରା ଥଣ୍ଡା ଫେନ୍ ମୋର୍ ଦେହେ ଯାଏ ନାଇଁ, ଥଣ୍ଡା ହେଇଯାଏସି ବହୁତ ମୁସ୍କିଲରେ। ଛିଙ୍କ୍ ଛୁକା ଟିକେ ଇଟା ଛାଡ଼ିଛେ 2-3 ମାସ୍ ହେଲାନ। ସେଥିରୁ ଗୁଟେ ଭାବିଛେଁ, ଯଦି ଫେନ୍ ସକାଲୁ ଫେନ୍ ଗାଧୁଛେଁ ଦେଖ, ଗାଧମି, ବାହାରେ ବସିକରି ଯଦି ଥଣ୍ଡାରେ ଫେନ୍ ଝୁଟି ଦେଇଦେମି ବୋଇଲେ ମୁସ୍କିଲ୍ ହେଇଯିବା। ବାକି ଯେନ୍ ଦୁଇ ପାଲି ଥିଲା ତ ଆରାମସେ ମ୍ୟାନେଜ୍ ହେଇଗଲା, କେଁ ଯେ କି ଏତେ ଥଣ୍ଡା ନାଇଁ ଲାଗୁଥି କହୁନ୍ ତ, ବାଦଲ ପାଗ ବର୍ଷା ଇଏ ସେ ଦେଇଥିଲା ବୋଇଲେ। ବୋଇଲେ ସାର୍ କହିଲେ କି ରାତି କାଟିଦେବ ଆଉ ସକାଲୁ କେତେ ପବନ ମାରୁଥିସି ଆର୍ ବାହାରେ ଝୁଟି କାଟୁଥିସ ଯେ ବୋଇଲେ, ମୁଇଁ ଭାବିଲି ହଁ ଠିକ୍ କହୁଛ ବୋଇଲେ। ଆଉ ଏଇଟା ତାପରେ ଟିକେ ଝୁଟି ଝୁଟା କାଟିକିନା ଚାଲ କାମ୍ ନିପଟେଇ ଦେମା, ତାପରେ ଖାନା ବି ବନାବାର ଅଛି ତାଲି। ଆଉ ଇଟା ନା ନାସ୍ତା କରି ସାରଲୁ ମୁଇଁ ଝୁଟି କାଟବାର ଫେନ୍ ଷ୍ଟାର୍ଟ କରିଦେଲି, ବୋଇଲେ ବାବୁ ସ୍ଥାନ ନାଇଁ କିଆ ବୋଲଛନ୍ ସାର୍। ବାକି କାଁ କରବି, ଯେହେତୁ କେନ୍ ଜିନିଷ୍ ଗୁଟେ ଷ୍ଟାର୍ଟ କରିଦେଲେ ତାର୍ କମ୍ପ୍ଲିଟ୍ ନାଇଁ କଲେ ମତେ ଭଲ୍ ନାଇଁ ଲାଗେ କହୁନ୍ ତ। ମୋର୍ କଥା ତ ମତେ ହେନ୍ତା ଲାଗ୍ସି। ଆଉ ତାପରେ ଏଇଟା ସାରିଦେମି ଏତେ, ମାନେ ଆଉ ମାନେ ଖାଇବାର୍ ବନେଇଯିମି କହୁନ୍ ତ। ଖାଇବାରଟା ନାଇଁ ବନାବାର୍ ଥିଲେ ସିଧା ଡାଇରେକ୍ଟ ଗରମ ଗରମ ଖାଇକିନା ଫେନ୍ ଯେନ୍ ଜାଗାରେ ଖାଇବ ସେ ଜାଗା ଫେନ୍ ସଫା ସୁତର କରବାର୍ ଅଛି ତାଲି। ତ ଆଇର ବ୍ଲଗ୍ଟା ବସ୍ ଇନୁ ଥିଲା, ରହୁଛେଁ। ଫିର୍ ଦେଖା ହେବା ନୂଆ ଗୁଟେ ଭିଡ଼ିଓ, ନୂଆ ଗୁଟେ ବ୍ଲଗ୍ ସାଙ୍ଗେ। ସେତେବେଲେ ତକ୍ ଜୟ ଜଗନ୍ନାଥ।